ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଜନୀ, ଘୁଷୁରିଟି ଗାବ ହୋଇବ କାହିଁ? ଆଚ୍ଛା। ଆଗୋ କାଉ କି କୋଇଲି ହେବ, ଇ ମାଙ୍କଡ଼ ଗଳାରେ ଗୋ ସୁନାହାର ଦେଲେ, ଇ ସେ କାହୁଁ ଶୋଭା ପାଇବ ଦୂତିକା ଗୋ, ଘୋଡ଼ା କି ଶିଙ୍ଗ ଆଗୋ ହେ ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, ଆଗୋ ଇ ରାତ ଥାଏ କାକ ଗୋ ସ୍ନାନ କରଇ, ଆର୍ କରଇ ବିଷ୍ଠା ଭୋଜନ ଗୋ ମୋହନ, କରଇ ବିଷ୍ଠା ଭୋଜନ। ଏବେ ଭୀମ ଭୋଇଙ୍କର ଲେଖା ଟିକେ ଯାଉ ସଖା। ଇ ଢୁଆ କି ଜାଣିବ ତୁନର ସୁଆଦ, ଚଟୁ ବାଢ଼ୁଅଛି ଭାତ। ଖପର ଘରରେ ବିଲେଇ ଯାଉଛେ, ମୂଷା ମାରୁଅଛେ ଲାତ। ଆହା, ମୂଷା ମାରୁଅଛେ ଲାତ। ଆହା, ହେ ସନ୍ଥ ଜନ, ଏହା ହେବ କି କେବେ ପ୍ରମାଣ ହୋ? ଆହା, ହେବ କି କେବେ ପ୍ରମାଣ ହୋ? ଶୁଣ ହେ ସନ୍ଥ ଜନ। ତମକୁ ଜାଣା ପଚରେସେଁ ସେଟା କହ। ଇ କଥା କହେଲେ ଯେ, ଆଗୋ ଇ ଦୂତିକା ବୋଇଲେ ଆଏ ମୋହନ, କହୁଅଛି ମୋର ଆଦ୍ୟ ଜନମ। ଆଗୋ ଇ ସ୍ୱର୍ଣ୍ଣ ସୀତା ଅଟେ ମୋହର ନାମ ଗୋ, ଅଶ୍ୱ ଯଜ୍ଞରୁ ଜନମ। ଆଚ୍ଛା। ଆଗୋ ହେ ଦଶରଥ ସୁତ ଅଟେ ମୋର ଗିରସ୍ତ। ଓଏ ଗୋ, ଦଶରଥ ସୁତ ଅଟେ ମୋ ଗିରସ୍ତ ବୋଲଛ ଯେ, ଦଶରଥ ରାଜାଙ୍କର ଚାରି ଗୋଟି ପୁତ୍ର ଥିଲେ। ହଁ। ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ, ସେ ଭିତରୁ ତାକର ନାଁ କେଁ କେଁ? ତାକର ନାଁ କାଣା? ରାମଚନ୍ଦ୍ର। ରାମଚନ୍ଦ୍ର? ହଁ। ନାଁ ଧରଲ ବୋଲ। ହଁ। ଓ, ଏଥିର୍ ଲାଗି ପଚରାଲୁ କେଁ? ଓ, ଆଚ୍ଛା, ଦଶରଥ ସୁତ ଅଟେ ମୋର ଗିରସ୍ତ। ଆରେ ମୋର ଆଦ୍ୟ ଜନମ କଲା କାହ୍ନୁ। ଏ ମୋର ଆଦ୍ୟ ଜନମ। ଆଗୋ ଇ ଦୂତିକା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ଆଗୋ ହେ ସୁରେଶନ ପିତା ଗୋ ଗନ୍ଧର୍ବୀ ମୋ ମାତା। ତୋର ମା ଗନ୍ଧରୀଟା। ସୁରେଶନ ପିତାର ଗନ୍ଧର୍ବୀ ମୋର ମାତା। ଆରେ ମୋ ନାମ ଅଟେ ଦୂତିକା ଶ୍ରୀପତି। ନୀଳସେନ ମୋର ପତି। ଆଗୋ ହେ ଦକ୍ଷିଣ ମୋ ରୀତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। ବୃନ୍ଦାବନରେ। ଆଗୋ ଇ ଦୁଇଟି ସନ୍ତାନ ମୋର ହେଇଛି ଜନମ। ହଁ, ହଁ। ଇ ମା, ଇ ଦୁଇଟି ସନ୍ତାନ ମୋର ହୋଇଛି ଜନମ। ହଁ, ହଁ। ଆର୍ ଉଦ୍ଧବ ଯେ କଲ୍ୟ କାରଣ ଦରବଲା। ଉଦ୍ଧବ ଯେ କଲ୍ୟକାର। ହଁ, ହଁ। ଆଗୋ ଇ ଯଦି ତୁମ ମନ ପରତେ ନାହିଁ ଗୋ, ଗୁପ୍ତ ଭାଗବତ ଦେଖିବ ଯାଇ। ଗୁପ୍ତ ଭାଗବତ ଦେଖିବ ଯାଇ। ଆଗୋ 11 ଅଧିଆ 72 ପୃଷ୍ଠା। ଇମା ଇ ପଦ ଖୋଜିଲେ ପାଇବ ସେଠାରେ। ଇ ଦୈତାରୀ ହେଲେ ଜୟଦେବ ତିଆରି ଦୈତାରୀ। ଇ ହେଲେ ଜୟଦେବ। ସହତିଆରୀ ଦଇତାରି। ହେଲା କେଁ ମୋର୍ ଜନ୍ମ କର୍ମର ଇଟା ଜନ୍ମ କର୍ମ ହେଲା। ତମେ ଯାହା କହେଲ ମୁଇଁ କହେଲି, ହଁ। ମୁଇଁ ଯାହା କହେଲି ତମେ କହେଲ ଧନ। ଏବେ ମୋର୍ ମାଇକେ ଆନିଦେବ ଯ। କେନ୍ତା କର୍ମା ଗୋ, ସେ ସେତି ମାରି ବସଲା ଯେ। ଏ ମା, ଗୁଟେ କଥା ହେସି ପୁତା। ହଁ। ଯେନ୍ ମନ୍ଦିର ଯେନ୍ ମିସ୍ତ୍ରୀ ନେ ବନେଇଥିସି, ହଁ। କି ଯେନ୍ ଘରକେ ଯେନ୍ ମିସ୍ତ୍ରୀ ନେ ବନେଇଥିସି, ହଏ ଗୋ। ତାର୍ ଯେନ୍ତା ନାଁ ନି ରହେସି ପୁତା, ହେନ୍ତା ତମର୍ ଫେର୍ ନାଁ ତେ ରହେବା। ଯେନ୍ ମିସ୍ତ୍ରୀ ବନଛେ, ଓ ଭଲ୍ ଡିଜାଇନ ଗୁଟେ ନେ ବନଉଛେ, ନେ ବଲସନ୍ କେ? ଏନ୍ତା ପିଲାର କାମ କରବ ବେଲେ ତମର୍ ଫେର୍ ନାଁ ଟେ ରହେବା। ଆଚ୍ଛା। ଏଲେ ଗଲେ ମଡ଼ ଫୁଟେ, କପଡ଼ା ହାତେ କେନ୍ ଆଡ଼େ ନି ଛାଣେ। ହରେ ମଡ଼ ଫୁଟେ ଦେବା କିଛି କଥା ନି, ସେଇ କପଡ଼ା ହାତେ ନ ରେ। ଦୂତୀ ଗୋ, ଆଗୋ ଦୂତୀ। ହଁ। ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। ଆରେ ଝୁଲେଇ ଦେମି କାଁ? ହେଁ? ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। ହଲେ ଝୁଲେ ଦି। ନାଇଁ, ନାଇଁ, ତୁଇ ହଲା, ମୁଇଁ ଝୁଲାସି। ଆଗ କହେବୁ ଯା, ଚନ୍ଦର ମୁହିଁ ଚଟ ଚଉପାକେ। ଆଗ ଆନବୁ ଯା, ମୋର୍ ସୁନା ମୋର୍ ରାଧା ମାଇକେ। ଆଗ କିଆ ଫୁଲ୍ ଲେଖେ ଯୌବନ ତାର ପୁନି ଜହ୍ନ ବାଗି ଚେହେରା। ଶ୍ରୀଦେବୀ ବାଗି ଚେହେରା ଧରିଛେ, ମନୁ ନାଇଁ ହୁଏ ପାସରା। ଆଗ କିଆ ଫୁଲ୍ ଲେଖେ ଯୌବନ ତାର ପୁନି ଜହ୍ନ ବାଗି ଚେହେରା। ଶ୍ରୀଦେବୀ ବାଗି ଚେହେରା ଧରିଛେ, ମନୁ ନାଇଁ ହୁଏ ପାସରା। କାଲି ଦେଖିଥିଲି ଯମୁନାର କୂଲେ, କାଲି ଦେଖିଥିଲି ଯମୁନାର କୂଲେ, ଆଖି ମାରିଦେଲା ମତେ, ମତେ, ମତେ। ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। କହେବୁ ଯା, ଚନ୍ଦର ମୁହିଁ ମୋର୍ ରାଧା ମାଇକେ। ଆଗୋ ଇତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଇ ମା ଇତା ଶାଶୁ ନଣନ୍ଦ ଗୋ ନାହାନ୍ତି ସଙ୍ଗେ। ରାଧାକୁ ଭେଟିଲେ କାନ୍ତ ଯୁଗେ ମା। ଓହୋ, ଦେଖି ରାଧିକା ଚଞ୍ଚଳ। ଆଗୋ ଧରି ଦୂତୀ କରମା ନେଇ ନିଜ ପୁର। ମା, ହେତେ ଦିନ ପରେ ଦେଖନୁ ପାଉଡର ଫରଫରା କରି ମାଖି କରି ଆସିଛନ୍। ଆଗୋ ଧରି ଦୂତୀ କର ଗୋ ନେଇ ନିଜ ପୁର ସଜନୀ ମୋ ସଖୀରେ କିଣି ମନ୍ତେ ବିଜେ କର। ଏ, ତମେ ଥିଲ କାହିଁ ରେ ମକର, ଆମେ ଥିନୁ କାହିଁ? ହଁ। ଆର୍ ଗୁଟେ ଖଟେ ଆମେ ଶୁଆଶୁଇ ଦେହେଁ ଛୁଆଁ ଛୁଇଁ। ଆଗର କଥା ସୁର୍ତା ନାଇଁ କର ରେ ମକର, ମୋର୍ ଛାତି ଧକ୍ ଧକ୍ କରସି। ଏ ମକର। ଗୋଟେ ଯେ ଧକ୍ ଧକ୍ କରୁଛେ, ଆର୍ ଛାତି ଗୋଟେ ଫରଫରାସି। ଯେ ତମର ଆଡ଼େ କେନ୍ତା କେନ୍ତା ବୋଲଛେ? ମା, ମୋର୍ ଗୁଲଗୁଲା ପୁଲପୁଲାର କଥା। ମା, କାଁ ଗୁଲଗୁଲା ମା ଦେଖନ, ମେ କିନା ଭୁଇସ୍ ବାରି ଦିଶୁଛେ ଆର୍ ଗୁଲଗୁଲା। ଏ କଥା ନାଇଁ ସେ। ହଁ? ମୋର୍ ଚାରିଟା ଦୁଃଖ ଅଛି। ଚାରିଟା ଦୁଃଖ। ଗୋଟେ ବେମାର ହେଲେ ବେ ଛାଡ଼, ହଁ। ଏଇ ବାଟ ବିପି ଅଛେ। ନାଇଁ, ନାଇଁ, ନାଇଁ। ମୋର୍ ଶାଶ୍ ଗୁଟେ ଅଛନ୍ ଯେ କାଣି ଲୋକ୍ ଲେ। ତାଙ୍କର୍ ସେବା ତି ମୋର୍ ଦିନ ଯାଉଛେ। ମା ଦେଖା ଦୁଖି ନାଇଁ ପେ? ନାଇଁ ନା ରେ ମକରା। ତାହେଲେ ବାଟେ ଘାଟେ ହଗି ଦଉଛେ। ଏ, ବାଟେ ଘାଟେ ନି ହଗେ। ନା କେ କାଣି। ହଁ। ବେଲେ ଅପଟେ ସପଟେ ନି ହେସତ୍ କେ। ହଏ, ହଏ। ଯା ଗୋ ନନା, ଖର୍ସି ଖଣେ ଆନବ, ଛେରା ଛୁରି ଦି ଦେମି କେ ବଏଲେ ହେ କାଣି ଲୋକ୍ ଖର୍ସି ଆନବା। ହଁ। ବାଲ୍ଟିର ଗୋଟେ ଧରସି ଆରୁ ଗୋ ରେଜର କୁକୁର ଗୁ, ମାନେ ଗୁ, ଛେଲ୍। ଏ ନାଇଁ ଦେଖା ପେଲା ଲୋକ୍ ଯେ ହେଟା ବି ଚିଟକି ଦେସ। ଆର୍ ମୋର୍ ଶଶୁର ଗୁଟେ ଅଛନ୍ ଯେ ରେ ମକର, ଭଏଁରା ଲୋକଟେ। ହଁ। ଏ ମା, ଭଏଁରା ହେଲେ ତ ଚଲତା। ନାଇଁ, ତମକେ ଭଗବାନ ଦେଇଛେ କଣା ଭଏଁରା। ମେ ତ କେଞ୍ଜାଟା। ଆଚ୍ଛା। ୟା, କେନ୍ତା କରୁଛ ଆସିବୁ? ତମେ ନେଇ, ମୋର୍ ଶଶୁରକେ ନେଇ ଖିଜଉଥିବ, ହଁ। ହେଟା ତ ଖେଞ୍ଜା ତ ଖେଞ୍ଜା, ଭଏଁରା କହୁଛୁ। ହଁ। କେନ୍ ଗୋଟେ ଢଁ କରି ପାଡ଼ି ଦେଲେ ମୋକେ ଡାକୁଛୁ, କ୍ୟା ହେଲା ବୁଆ? ମୋକେ ଡାକୁଛୁ। ଓଏ, ସୁନା ନାଇଁ ପିଆର କେ। ଭଏଁରା ଲୋକ ହେ। ଆରେ ଏ ମକର। ଦେଖ, କଥା କହଲ। ମୋର୍ ନନ୍ଦ ଗୁଟେ ଅଛନ୍ ଯେ ରେ ମକର, କାମ କବାର କରି ଲାଗବେ କେ, ସେ ଧାଙ୍ଗରି ଟୁକେଲ କେ ଖନେ ଆସ୍ ନାଇଁ କରତି କେ ରେ। ନାଇଁ ମା, ଧାଙ୍ଗରା ପିଲା କେ ଧାଙ୍ଗରି ଟୁକେଲ କେ ଆସ୍ ନାଇଁ କରବ ଯେ କରବ। ଏ, ଭାଇ ଖାଇ କାମ କରବେ? ଖାଇ, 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 ଖାଇ ପଡ଼ିଛନ୍ ଇହାଦେ ତକ୍ ଏ ଗାଲ ମାନେ ଇଏ। ଏ ମା, କେବେ ମୁଲା ନି କି କେବେ ଜିଲା ନାଇଁ ଗୋ, ତାର ନଣନ୍ଦ ଅଛି ଯେ। ଏଡ଼େ ବଡ଼ ଛେ ଛୁଚାଟା। ଯେ ମରି ନାଇଁ ପାରବାର। ନାଇଁ। ଯୋ ମାରି ଦବ। ପେଟ ଭର ଖାନା ଆରୁ ଟାଙ୍ଗ ଉଠା କେ। ସୁନ୍ଦରୀ ଥିଲେ କେ ଗୁଁ ଚଲନ୍ତି ନା, ଖେଲେ ତ ଗୁଁ ଉଞ୍ଚେନି। ଏ ବୁଆ। ହେଟା ତ ଛାଡ଼ା, ଫୁଚି ଫୁଚା ହେଲେ ବି କାମ ପଟି ଯିବା। ଏ ଖେଲା ପିଲେ ଆମେ ତ ଖୁରି ଗିନା ତି ହାତ ଧୁଇ ଦେସି ମୁଇଁ। ଓଏ। ହେଟା ତ ଛାଡ଼, ଚଲି ବି ବେ, ହଗଲେ ଛୋଚେ ନି। ଏ ବୁଆ ଗୋ। ବେରି ଲୋକ। ପେଟ ଭର ଖାନା ଆରୁ ଟାଙ୍ଗ ଉଠା କେ ସଜନା କେନ୍ତା ଶୋଇଛେ ଦେଖ। ଆର୍ ଗୁଟେ କଥା ରେ ମକର। ହଁ। ମୋର୍ ଘର୍ ବାଲା ଗୁଟେ ଅଛନ୍ ଯେ କାଏଁ ସୁନ୍ଦର ରେ। କେନ୍ତା? ହଁ, ଗୁରା ଫୁରା ହେଇକରି, ମୋଟା ସୁଟା ହେଇକରି, ମହୁଲ ବୁନ୍ଦ ବାରି। 3 ଏକର 35 ଢିସ। ହଁ। ଯା, ଆମକେ ଏକଡ଼େ ଦେ ତ କିନି। ପତର ଏନା। ହେନ୍ତା ଏ। କାଏଁ କରବ ରେ ମକର, ହେଟା ବି ଭାରି ଦୁଃଖ। ଏକଡ଼େ ଦେବାଟା ଦେତେ ଗୋ, ହେଟା କପା ଚାଷ କରବ ଯେ ଚାଷ ହେବା କାଏଁ? ମୋର୍ ବେଲେ ନେନା ରେ ମକର। ମୋର୍ ଘରବାଲା ଟିକେ ରଙ୍ଗିଆଟେ। ହେଁ? ମହୁଲ ବୁନ୍ଦ 3 ଏକର ଥିଲେ କ୍ୟା କରବୁ? ଆଜ୍ଞା ଯାହା ତାର କହିଦେବେ, ତାର ଘରବାଲା ଗୁଣ ଚଲ। ହସବା କଥା ନାଇଁ ସେ ଗୋ ମା, ଏଟା ସତ୍ କଥା କହିବି। ଏନ୍ତିଟା ବଲ। ନାଇଁ କହିଦେ। ରେ ମୋର୍ ଇସ୍ତାର ନାଇଁ କିଛି ମାମୁ। ଆମର୍ ଯୋଗଭଟାରୁ ଆଜ୍ଞା ଆଇଛନ୍। ଗଜା ମୁଗ୍ ଭଗବାନ କେ କେଁଜେ ଚଢ଼ା ଯାଏସି, ତାର୍ ଜନ୍ମ କଥା ଟିକେ କହେବ। ତାପରେ ହଡ୍ଡା ଫଲ୍ ଏକୋଇଶିଆ କଲେ ତ ହଡ୍ଡା ଫଲ୍ ଲାଗ୍ସି, ତାର୍ କଥା ବି ଟିକେ କହେବ। ଖାଲି ଆଜ୍ ଫଲ୍ ମୂଲଟା ଯୋ ନା ଗୋ ମା। ଓ ଗୁସି, ମାନେ ପଚରାଲୁ ଗୋ ରାଜା। ଫଲ୍ ମୂଲଟା ଯିବା ସନ୍ତରା। ସନ୍ତରା ନାଇଁ ରେ, ମୋର୍ କଥା ଶୁନ୍। ହେଁ? ତାର୍ ଘରବାଲା କେହେନୁ 3 ଏକର 35 ଢିସ। ଯେ ମୋକେ ଏକଡ଼େ ଦବ ବୋଲଛେ। ଏକଡ଼େ ଖେଟା କେ ଆଁଟେ ଯେ ଭଟା କରବୁ କେ। ମାତର କ୍ୟା କରବୁ ଗୋ ରଙ୍ଗିଆ ତେ। ଏ ବୁଆ, କିଛି କାମ ନାଇଁ। କାମ ବାଜେ ନାଇଁ। ତମେ ଯେ ରଖିଛ ମୋରେ ତା ଟିକେ ଠେସି କରି ପୋଡ଼େ କରି। ହଏ, ଲୋକ୍ ମନୁଷ୍ ମାନକେ। ଯା, ଦୁଇଟା ମନୁଷ୍ ଠେସନି ନା। କେନ୍ତା? ଗୁଟେ ଗଲା ବର୍ଷେ ନୂଆଖାଇର ବାସି ଦିନେ ଠେସନି। ମୁଡ୍ ପିଛା ଏଡ଼େ ଏଡ଼େ ଖଣେ ଥିଲା। ମୁଡ୍ ପିଛା ଏତେ ଏତେ ଥିଲା। ଆର୍ ଗୁଟେ ହେ ଦେ ଗଲା ନା, 2-3 ମାସ, 2.5 ମାସ ହେଲା ନା, ହେଟାକେ ମୁଇଁ ମାରିଛେଁ। ଏବେ ପେନ୍ ଫୁଲୁଛେ। ତମେ ମାଇଝି ମାରି, ହେଥିର୍ ଲାଗି ତ ଗଡ଼ିଆ ଜୋର ନା ଅଛେ ଗୋ ମା। ହଏ ରେ, ହଏ ଗୋ, ମୋର୍ କଥା ଯଦି ଯେନ୍ ମନୁଷ୍ ନାଇଁ ମାରୁଛେ, ମୁଇଁ ରାତି କାଟି ଦେସି ନା। ହି ମୋର୍ କିଆ ଫୁଲର କହର। ବଲି କରି ସିନା ମତେ ଏତେ କଥାକେ ସୋର ଲଖି କରି କିଆ ଫୁଲ ମକର ବୋଲଛ। ହି ମୋର୍ ସମକଟା ମଲି ଫୁଲର ମନ୍ଦାର ମକର ବଉଲ। ବଉଲ, ବଉଲ। ଆରେ ଚାଲ ବୁଲି ଯିମା ହରିଶଙ୍କର। ଇ ଲାଷ୍ଟ ପାଲି ତ ଯାଇଥିନୁ। ଏ ମା, ଯେତେ ଭିଡ଼ ଯେ ନି କହରେ ମକର, ବୋଲ ବମ୍, ବୋଲ ବମ୍ ବୋଲୁତା। ହେ ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ କେଡ଼େ ସୁନ୍ଦର। ହେ ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ହେ କିଆ ଫୁଲର କହର। କୁଇଲି ମାରଲେ କେନ୍ତା ମଜା, ଡିପ୍ ଡାପ୍ କରି ବାଜରା ବଜା, ମନୁଷ ଉପରେ ମାହାଜି ରଜା। ହେ ସମକଟା ମଲି ଫୁଲର ମନ୍ଦାର ମକର ବଉଲ କହନା। ଚାଲ ବୁଲି ଯିମା ହରିଶଙ୍କର। ଚାଲ ବୁଲି ଯିମା ହରି ଶଙ୍କର, ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ କେଡ଼େ ସୁନ୍ଦର। ପାହାଡ଼ ଉପରୁ ପାଏନ୍ ବୁଡ଼େ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ମକର, ଆରେ କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନ ପାରୁଛନ୍ ଜାନି, ମକର କେହି ନ ପାରୁଛନ୍ ଜାନି। ହେ ମା, କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନ ପାରୁଛନ୍ ଜାନି, ମକର ହୋ କେହି ନ ପାରୁଛନ୍ ଜାନି। ଆଗୋ ହେ କାଲି ଝିମ୍ ଝିମ୍ କାକର ପାନି ଗଲେ। ହାଫୁସ୍, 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 ହାଫୁସ୍। ଏ ଛି। ପାଏନ୍ ପୁଟେ ଗାଧି ଦେ ରେ। ହେ ହରିଶଙ୍କରକେ ଯିବାର ନେଇ ତେନ୍, ପାଏନ୍‌କେ ଦେଖବାର ନେଇ ତେନ୍। ଇ ମଝା ରାତି ଆମର ଇ ବୁଡ଼େନ୍ ପାଖେ, ଏ ଯୋଗଭଟା। ଯୋଗଭଟା ନେ, ଏ ପାତଲଗଙ୍ଗା ଘଲେ ବେଲକା ତୁ କାହିଁ ଅଛେ ହରିଶଙ୍କର ଖପରାଖୋଲ, ଆରୁ ହାଫୁସ୍, ହାଫୁସ୍, ହାଫୁସ୍ ଗାଧି ଦେ ରେ। ଆରେ ବୁଆ, କଲା ପାଏନ୍ ବଏଲାକେ ମୋର୍ ଦେହେ ସୁଆ ନାଇଁ ଗଲା ଯେ ପାଏନ୍ ଟିକେ ମୁଇଁ ଝିଟି ହେସି ବଏନି। ହଏ। ଯେ ଆମର ଇ ଯୋଗଭଟା ନେ ଝିଟି ହଉଛୁ କି ତମ ଘରେ ବି ହେସୁ? ଯା, 4 ବଜେ ବଏଲେ ମୁଇଁ ପାଏନ୍ ଟିନେ ରୋକେଇ ହେଇଦେସି ନା। କ୍ଲିୟର ବଲ୍। ପଲନା ଭଟାରୁ ରୋହନ ମାଝୀ ମା। ରୋହନ ମାଝୀ। ହଁ। ମା। ରୋହନ ମାଝୀ ପରେ। 20 ଟଙ୍କା ପ୍ରଦାନ କରିଛନ୍। ହଁ, ହଁ। ସେ ରାଧାକୃଷ୍ଣ ସଦା ସର୍ବଦା ତାଙ୍କର ମଙ୍ଗଳ କରନ୍ତୁ ଏକବାର। ହରି ବୋଲ। ଆଗୋ ଇ କାଲି ଝିମ୍ ଝିମ୍ କାକର ପାଏନ୍, ପାନିକେ ଦେଖଲେ ଲାଗ୍ସି ମାଏନ୍। ଯେତେ ନାଚି ଡେଗି ଗାଧେଲେ ମକର, ଯେତେ ନାଚି ଡେଗି ଗାଧେଲେ ମକର। ଆଗୋ ନାଇଁ ଲାଗେ ପାନି କାକର ହୋ ସାଙ୍ଗ କେଡ଼େ ସୁନ୍ଦର। ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ମକର, ଏତେ ରାତି ତୁମେ ମୋର୍ ଘରକେ ଆସିଛ ଭାଇ, ମତେ ଡର ଡର, ଡର ଡର, ଏ ମତେ ଡର ଡର ଲାଗୁଛେ ଗୋ। ଏ ମା, ତମେ କିସ ପାଇଁ ଡରୁଛ ଲୋ? ହେତେଇ ତୁମର କଥା ମୁଇଁ ଜାନିଛେ ନା। ଛୁଆ ବେଲୁ ମୁଇଁ ତମକୁ ଚିହ୍ନିଛେ ରେ, ମୋର୍ ଟହଲ ମହଲ ଗୁରି, ଆର୍ ହେଣୁଆ ଲଗା ଝୁରି। ହଁ, ଯା କହେଲ କହେଲ ନ, ଆର୍ ଗୋଡ଼କେ କସନା ପାଏଲା ନ। କାଏଁ କାରଣ ଲାଗି ଏତେ ରାତି ମୋର୍ ଘରକେ ଆସିଲ? କହି, ତାଙ୍କ ଘରେ କିଏ କିଏ ଅଛନ୍ କେ ପଚରା ନେଲେ। ହଁ, ଠୁସୁର ଫୁସୁର ହଉଥିସ କା? ନେଇ, ନେଇ, ହେ ଟଙ୍କା 50ଟା ଭେଣ୍ଟି ଭେକ୍ତି ରଖି ଦେଇଥିନି ଯେ ବେଟି ବୁଟା ନା ଲକେନ୍ ସକାଲେ ବାବୁକେ ପାର୍ଲେଜି ଘିନି ଦେମି ବୋଲଥିନି ଯେ ଅଛେ, ଅଛେ ବୋଲଛି। କୁହ। ହଁ। ଆମର ଡଗେଶ୍ୱର ଚିନ୍ଦା ଏବଂ ସୁଶୀଲା ଚିନ୍ଦା ନାମରେ 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ମା ଦକ୍ଷିଣକାଳୀ ସଦା ସର୍ବଦା ସେ ଦୁଇ ଜଣଙ୍କୁ ଛତ୍ର ଆଡ଼ିକ ରଖିଥାନ୍ତୁ ବୋଲ ଆନନ୍ଦେ ଏକବାର। ହରି ବୋଲ। କୁହ ରେ ମକର। କହେମା। ତମର ଘରେ କିଏ ନାଇଁ ନ ତ? ଏ ତ ଛିନା ନାତି ତମକୁ କିଏ ଦିଶୁଛନ୍? ନେଇ ଗୋ, କଥାର ଭାବ ଦେ କହି ଦେଖସି ବୋଲି। କହୁଛେଁ ତାହେଲେ ଶୁଣ। କହ। ଆଗ ଇ ଦୂତିକା ବଇଲା ଶୁଣାଲ ସହି, ଇମା ଇ ଗୁପତର କଥା ଏ କହୁଛି ମୁହିଁ। ଆଗ କଲେ କଲେ କହ ମକର ମୋର୍ କାନ୍ତ ଲେଖାଏଁ କହ। ଇମା ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ। ଇମା ହେ ପିଲା ପଠେଇଛନ୍ ତୁମକୁ। ଓଏ, ଆରେ ତୁମ ଠାରେ ତାଙ୍କର ବଲିଛି ମନ ଯେ ସତ୍ୟ ପୁରୁଷଙ୍କର ବର। ଆଗ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। ଯାହା କହିବ ସିଧା ସିଧା କହ। ହେ ପିଲା ପଠାଲେ, ମାହିଲିଆ ପଠାଲେ କେ? ଝିଆ, ବିହିରବାରଟା ବୋଇଲେ ସୋର୍ ନାଇଁ ପାଏବାର୍। ହଏ ଗୋ, ଇହାଦେ ପାଏନ୍ ନି ମାରବା ଯେ ଲୋକ୍ ଆକୁଲ ବିକୁଲ, ଆଜି ଗୁଟେ ରାତିର୍ ଲାଗି ପାଏନ୍ ଟିକେ ଟିକେ ମାରଲା। ଆର୍ ଲୋକ୍ କାଣା କେ ବିହିଡ଼ବେ ହେ ପିଲା ଘରେ ଇହାଦେ ବିହିଡ଼ୁଛନ୍, ବିହିଡ଼ା ସରି ସାରଲାନ। ପଲେ ପଛେ ପଲା ପକାଲେ କେ। କୃଷ୍ଣଚନ୍ଦ୍ର ସଙ୍ଗେ ବିହରିବ ରଙ୍ଗେ ବୋଇଲେ ଆମର୍ ଆଡ଼େ ଯଦି ବିହା ସିହା ହେବେ ହେଲେ ଗୋ, ଆଗୋ ବିହିଡ଼ସନ୍। ଏଟା ଝାରବୁଟ କେ ହେନ୍ତେ ଫୁତକବେ ଆର୍ ବିହିଡ଼ବେ। ଝିଅ। ହେ! ଏନ୍ତା କରସନ୍। ହେଟା ମନ୍ଦିର କେ ଯାଏସନ୍ ରେ, ବେଡ଼ି। ଯାହା କହେବ ସିଧା ସିଧା। ମନ୍ଦିର ଯାଏସନ୍। ହଁ। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। ଇ ସଜନୀ ଲୋ। ଦେଖ ତ ପୁଅ ଭାଗ୍ୟ ଥିଲା ତୋର। ଇ କଥା କହବା ଲାଗି ମୋର୍ ଘରକେ ଆସିଛ? ଇ କଥା ନା ରେ ମକର। ଆର୍ କିଛି କଥା ନାଇଁ ନା? ଇ କଥା। ଆର୍ କିଛି କଥା ନାଇଁ? ଇ କଥା। ଆର୍ କିଛି କଥା ବି ନାଇଁ? ଇ କଥା। ଆଗୋ ରାଧିକା ବୋଇଲେ, ବାଇକି ହେଲୁ, ଏ ମା, ଏ ପାପ ଚରିତ୍ର କାହୁଁ ଶିଖିଲୁ, ଶିଖିଲୁ? ନାଇଁ, ନାଇଁ, କିଏ ନନ୍ଦ ନନ୍ଦନ ପରେ ମତେ ଦେଖିକରି ପଠେଇଛନ୍, ପସନ୍ଦ କଲେ ଯେ ଇ ଭାଇ ଖାଇ ମତେ ନେବା ଲାଗି ଆସିଛନ୍। ଇଟା ନୀତି। ଏନ୍ତା କଲେ ପାର୍ଟି ଚଲବା? ଯେ ହେତିର୍ ଲାଗି ମୋର୍ କାନ୍ କେ ଧରିକରି ମୁଡ଼ି ମୁଡ଼ି କରି ବେଟି ବେଟି କରି ବେଟି ବେଟି। ଖାଇକେ ମୁଖ ଦଲ୍ଲା ଲେଖେ ଦଲି ଦେମି, ହଁ। ଏ, ମୁଇଁ ବି ନାଇଁ ଡରେ, ମୁଇଁ ବି ଧରି ଦଲ ଦେମି। ଆଚ୍ଛା, କୃଷ୍ଣଚନ୍ଦ୍ର। ନାଇଁ, ନାଇଁ, ଇ କଥା କହବା ଲାଗି ଆସିଛ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ହେ ପିଲା ପରେ ମୋର ନିଜର ଭଞ୍ଜାରେ ଭାଇ ଖାଇ। ଇ କଥା ଯଦି ଶୁନିଦେବୁ ବୋଇଲେ ମୋର ମତି ଭରମ ହେଇଯାସି। ହେ କୃଷ୍ଣ ଭଗବାନ ପରେ, ତାକର ଭଞ୍ଜା ପରେ। ର, 5 ମିନିଟ୍ ଥେବି ଦେ ଗୋ। ଜୀବନ ପଛେ ମିଲସି, ପଇସା ବଲବାଟା ନାଇଁ ମିଲେ, ପଇସା ବଲବାଟା ନାଇଁ ମିଲେ। ଲିଆ ଢେରେ ଗୁଟେ। ଏ ମୋର୍ ମା। ଏଠି ବସିଛନ୍ ତମର ଭେ, କହେବେ ତମେ ଟୁଡ଼କ କରି ଜମା ଦଉଛ ଯେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଞ୍ଜା। ଏ, ଦେଖ ରେ, ତୋର ଜଙ୍ଗପିଟା ଭଞ୍ଜା। ନିଜର ଭଞ୍ଜା। ମଜେଲା ଭଞ୍ଜା। ତୋର ଦାଖଲା ଭଞ୍ଜା। ତୋର ହଁ କଲାଟା। ଓଏ ପ୍ରଭୁ, ରାମ, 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 ରାମ। ଭଟକ, ହେ, ବମ୍, ବମ୍, ବମ୍। ଭଟକ ବାହାର କର। ନାଇଁ କେ ଗୋ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର। ଶ୍ରୀକୃଷ୍ଣ ଅଟନ୍ତି। ମକର ସକର ବୋଲିକରି ମୁଇଁ ଘରକେ ପଶେଇ ଦେଲି ଯେ ଭାଇ ଖାଇ କେଡ଼େ କଥାଟେ କହିକରି ଘରକେ ଆସୁଛ, ହେଁ ଗୋ? ଦାଦାଗିରି ଦେଖୁଛି। ଶ୍ରୀକୃଷ୍ଣ ଅଟନ୍ତି। ମତେ ଚିହ୍ନି କରି, ହଁ। ଜାନି କରି ଆମଚାନି କରିବ। ହେ, ଏତେ ରାତି ଆସିକରି ହେନ୍ତା କଥା କହେସନ୍? ଦେଖନ। ଭାଇ ଖାଇ। ଧର୍ମୀ ଆରୁ ଏନ୍ତା ଝାଡ଼ି, ଏନ୍ତା ଝାଡ଼ି। ହଁ, କାଣା ହେଲେ ହେବା? ଆର୍ ଉଲ୍ଟି କରନେ ଦେଖ, ଏନ୍ତା, ଏନ୍ତା ଝାଡ଼ମି ଆର୍ ଏନ୍ତା ଝାଡ଼ି। ବେଲେ ଦୁଇ ଲୋକ୍ ସଙ୍ଗେ ମରବ। ଦୁଇ ଲୋକ୍ ସମାନ ହେଇକରି ମରିଯିମା। ଲୁକେ ଦେ। କାଣା ହେଲେ ହେବା? କାଁଟାକେ ଲୁକେ ପାରବୁ, କାଦୁ ଲାଗବା। ମତେ ମାରବା ଲାଗି ହେଡ଼େ ଯେ ପଥର। ଇଟା କାଁ ପଥର? ମୁଇଁ କେଡ଼େ କେଡ଼େ ବଡ଼ ପଥର ଇଟାକେ ଉଠେଇ ଦେଇଛି। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଟିକେ ଗୋ। ତୋର ତ ମନେ ନି କରବୁ ବିଚାର। ମକର ସାଙ୍ଗକେ କହିଦେଲ, ଭୁଲତି କହିଦେଲ। ଏନ୍ତା ଲୋକର ଘରକେ ଯାଇକରି ଏନ୍ତା କଟୁ ବାକ୍ୟ କଥା ନାଇଁ କହବ। ଭାଇ ଖାଇକେ ଏମିତି କୁକୁର ଟଣ୍ଟିକେ ଏମିତି ଚିପକଲା ଲେଖେ। ଏ ମକର, ତମକେ ଗୁଟେ କଥା କହିଲେ ରେ ମକର ଖୁସି ହେଇଯିବ ନା ଗୋ? ନାଇଁ, ନାଇଁ ବୋଲଛ ସିନା ନା, ହେନ୍ତି ମୁଇଁ କେତେ ଥର ନାଇଁ, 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 ନାଇଁ ବୋଲଥିନି। ମୋର ମା ବୁଆ ଦି ଦେଲେ ଯେ ରାନୀ ଭୋଗ କରି ଝାଡୁଛେ। ଆର୍ ଦେଖନ, ତାର ଘରେ କିଛି ଅଭାବ ନାଇଁ ନା। ପିଲା ଘରେ ହେନ୍ତି ନି। ଘର ଅଛେ, ଦୁଆର ଅଛେ, ପିଲା ଜମିନ ଅଛେ, ବାଡ଼ି ଅଛେ, ହଲ୍ ଅଛେ, ଗିଆ ଅଛେ। ନାଇଁ, ନାଇଁ, ଆମ ଘରେ ତ ଭୋକେ ଶୁଉଛୁ ନା, ନାଇଁ କି? ଭୋକେ ଶୁଆ କଥା ନାଇଁ କହବାର୍। ଇ ବର୍ଷ ପିଲା ଘରେ କପା କପା 80 କୁଇଣ୍ଟାଲ ପେଲେ। କପା କପା 80 କୁଇଣ୍ଟାଲ? ଇଟା ତ ପଛର କଥା ରେ ବେଟା। ବନ୍ଦଡ଼ା, ବନ୍ଦଡ଼ା 7 କୁଇଣ୍ଟାଲ 13 କିଲୋ। ଭାଇ ଖାଇ। ଏ ବଞ୍ଜଡ଼ା କାଏଁ କାମ ଦେବା ଯେ ବଞ୍ଜଡ଼ା କଥା କହୁଛେ? ହେଥିର୍ ଲାଗି। ଓଏ ଗୋ, ଆଗେ ଇ ଚକୁଡ଼ା ମଝି କାମ ଦଉଥିଲା କେ? କେନ୍ କାମ ଦେବା? ଏବେ 40 ଟଙ୍କା, 50 ଟଙ୍କା କେଜି ହଉଛେ, ଏବେ ବଞ୍ଜଡ଼ା କାମ ଦଉଛେ। ବଞ୍ଜଡ଼ା ଏ ଘରେ କମେଇଛେ ନା? ହଁ, 7 କୁଇଣ୍ଟାଲ 13 କିଲୋ କଟି କରି ହେଲା, ପାଞ୍ଚଟା ତଲେ ନାଇଁ କି ପାଞ୍ଚଟା ଉପରେ ନାଇଁ। ବଞ୍ଜଡ଼ାର କଥା କହ। କହେମି କେଁ? ବଞ୍ଜଡ଼ା କାଏଁ କାମ ଯେ ପିଲା ଘରେ କାମ କରୁଛନ୍ ଏଟା? ଜାନିଥିଲେ ତ ସୋର୍ ପାଏବ। ମାତର ମୁଇଁ ଜାନିଛେଁ, ଆଜ୍ କହି ଦଉଛେଁ। କହିଦେବ। ବଞ୍ଜଡ଼ାର କଥା। ବଞ୍ଜଡ଼ାର କଥା। ବଞ୍ଜଡ଼ା ଏତେ ଗୁଣ ଅଛେ ତାର। ସେ ଗୁଟେ ଦେଖ କି ଭଗବାନ ହେ। ଭଗବାନ, ଭଗବାନ, ବଞ୍ଜଡ଼ା ଭଗବାନ। ବଞ୍ଜଡ଼ା ଭଗବାନ। ଯଦି ମା ମାନେ ଗର୍ଭ ଫାସ୍ ପଡ଼ସି। ଗର୍ଭ ଫାସ୍ ନାଇଁ ରେ ବେଡ଼ି, ମା ମାନେ ଗର୍ଭବତୀ ହେସନ୍। ଗର୍ଭବତୀ ହେସନ୍। ହଁ। ଯେତେବେଲେ ଗର୍ଭବତୀ ହେସି, 8 ମାସ 10 ମାସ ଯେନ୍ତା ହେଇଯାସି, ହେବା ଦିନ ଯଦି ହେଇଗଲା ବୋଇଲେ, ଟାଇମ୍ ପାଇଲେ ନି ହେବା। ଏନ୍ତା ଟାଇମ୍ ଗୋଟେ ଥିସି ଯେ ରେ ବୁଆ, ଗାଡ଼ି ନାଇଁ ଆସେ, ଫୋନ୍ ନାଇଁ ଲାଗେ, ଏନ୍ତା ଗୋଟେ ଟାଇମ୍ ଥିସି ନା, ଜାନଲୁ କାଁ? ଆମ୍ବୁଲାନ୍ସ ଫାମ୍ବୁଲାନ୍ସ ବି ବନ୍ଦ ହେଇଯାସି। ହେ ଯଦି ବଞ୍ଜଡ଼ା ତେଲ୍ କେ ଯଦି ତମେ ଗରମ କରିକି ରଖିଥିବ, ବୁଝି ପାରଲ? ବୋଇଲେ ତମକେ ସେ କାମ ଦଉଛି। କେନ୍ ବେଲେ କାମ ଦେସି? ଯେତେବେଲେ, ହେ ମା, ହେ ବୁଆ, ଓ, ଏ ବୁଆ, ବୁଆ, ଏନ୍ତା ନାଇଁ କରସନ୍। ହେ ତମେ ଉଲ୍ଟା ଚାଟୁ କରବ, ବଞ୍ଜଡ଼ା ତେଲ୍ ରଖଲାଟାକେ ଗରମ କରବ, ଉଲ୍ଟା ଚାଟୁ କରବ, ଆର୍ ଯେନ୍ ଲୋକ୍ ଲୁବ୍ ଲୁବ୍ ଚୁପ୍ ଚୁପ୍ ଘିଚୁଛେ, ସେ ଲୋକ୍ ଏନ୍ତି ସୁଆଁରି ଦବ। ତମର ଆମ୍ବୁଲାନ୍ସ ଗାଡ଼ି ଆସି ନାଇଁ ପାରେ, ମୁଇଁ ଗ୍ୟାରେଣ୍ଟି ଲେଖି କରିଦେବି। ତାର ସୁଖେ ହୁଁ କାଁ ହୋଏଗା ବାବୁ ଗୁଟେ ହେଲା ବଲବ। ଏଟା ତ ଛାଡ଼ ବଞ୍ଜଡ଼ା ତେଲର କଥା। ଇ ବର୍ଷ ଘି 21 ବୋରା ଘି ପେଇଛନ୍। 21 ବୋରା ଘି? ଘି। ପିଲା ଘରେ ଗୁହାଲ ଗୁହାଲ ଟଙ୍କା ପଇସା। ପେଟି ପେଟି ଗିଆ। ତାକର ଜର୍ସି ଗିଆ ମନକେ ଦେଖବ ବେଲେ ଏ ବମ୍ବା ବମ୍ବାଟା। ତାର ଓହ୍ନା ମନେ ଏଡ଼େ ଏଡ଼େ 12 ଟିନ୍, 13 ଟିନ୍ ଗୋରସ ଦଉଛେ, ଜୋତା ଜୋତା ଅଛେ। ମୁଇଁ ଦେଖିଛେଁ, ପିଲା ତ ଦୁଇଟା ହାଟ କରସି ଏନ୍ତି। ହେଥିଲାଗି ଖାଇବୁ ପିଇବୁ। ହେ କଥା ନାଇଁ ପାରେ। ସେ ପିଲାକେ କହବ ଯ। ମୁଇଁ ଖାଇବ। ଯଦି ପିଲା ମତେ ଭଲ୍ ପାଏସନ୍ ବୋଇଲେ ପିଲା ମୋର୍ ଘରକେ ଆସବେ। ହଁ। ପିଲାକେ କହବ ଯେ ତୁମର ମାଇ ଘରେ ଚାରଟା ଦିଗରେ 16ଟା ତାଲା ଦେଇଛନ୍। ଆଚ୍ଛା। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହିଥିବେ। ହଁ, ହଁ। 16ଟା ତାଲାକେ ସେ ପିଲା ଯଦି ଗୁଟେ ଚାବି ନ ଖୁଲବେ, ଗୁଟେ ଚାବି? ହଁ। ହଁ। ବୋଇଲେ ମୋର୍ ଘରକେ ପଶି ପାରବେ। ଇ କଥା ଯାଇକରି ଅତି ଶୀଘ୍ର ସେ ପିଲାକେ ଜଣାବ। କେନ୍ ଅଫିସରେ ଜଣାମା? ଅଫିସ ନି ବଲବା। ଅଫିସ କହୁଛେ କେଁ? ଅତି ଶୀଘ୍ର ସେ ପିଲାକେ ଜଣା। ଯ। ତମେ ନାଇଁ ଯ। ଯାଇଥିଲେ ବି ଭଲ। ଆଉ ଦିନେ ଏନ୍ତା କଥା ନାଇଁ କହବ ମକର। ମୁଇଁ ଘିଚି ହୋଥିନି ରେ ମକର, ଖାଇବ ପିଇବ ବୋଲି କରି। ନାଇଁ, ନାଇଁ, ଯ। ଏ ଦେ ମୁଇଁ ନାଇଁ ଯ। ଆଗ ଇ ଦୁତିକା ବଇଲେ ଯାଉଛି ମୁହିଁ। ଇମା ଇ ମୋବାଇଲ ଚୟନି ମାନିଲ ନାହିଁ। ଆଗ ଶୁଣି ରାଧିକା ନ ଦେଲେ ଉତ୍ତର। ଏ ମାଗୋ। ଆର୍ ଗଲା ବାଟେ ତତେ ମାରୁହା ପରମା ଘିଚିବେ ବୁଢ଼ା ଘିଚୁଆର। ବୁଢ଼ା ହୁଣାର ଘିଚି। ଆଗ ଇ ଦୁତି ପର ବେଶ କୃଷ୍ଣ ପାଶର ଯେ। ଦକ୍ଷିଣ ଯଶୋଦା ସୁତ ଆଗ ପଚାରନ୍ତି ସହି ଗୋ କି ବଇଲେ ରାଇ ସଜନୀ ଗୋ। ବୁଝାଇ କହ ମୋହନ। ଦୂତୀ ଗୋ, ମୋର୍ ମାଇ କାଁ ବଇଲେ ଗୋ ସୁନା? ନେ କାନ୍ଦେ ନା ରେ। ଆଁଖି ପେନ୍ ବି ନେ ବାହାରେ, କଟଲି ଯାଇଛେ। ତୁମର ଆଁ କର ଦେଖିନି ଯେ ବୁନ୍ଦେ ଲମ୍ବଲା ନାଇଁ। ହଁ, ଠିକ୍ ଅଛି। ଆର୍ ପାରେ ଆଁ କରିଦେସି। ବାହାରେ ନା। ନିଷ୍ପତ୍ତି ନାଇଁ। ପେନ୍ ଥିଲେ ତ ବାହାର ବାହାର। ନାଇଁ ନା, ଆଜ୍ ନାଇଁ ବାହାର କରେ ନା। ମୋର୍ ମାଇ କାଁ ବଇଲେ ଗୋ ସୁନା? ତୁମର ମାଇ ଘର ଯାଇଥିନି ଯେ ପିଲା ନିଷ୍ପତ୍ତି ନାଇଁ ବଇଲେ। ନିଷ୍ପତ୍ତି ନାଇଁ ବଇଲେ? କେତେ ବୁଝେଇ ସୁଝେଇ ଜୁହାର ବିହାର କଥାବାର୍ତ୍ତା ଏନର ତେନର ଭୁରତେ ବୁଝିକରି କହି ଦେଖିନି, ମାଇକିନା ନିଷ୍ପତ୍ତି ନାଇଁ ବଲି ଦେଲା। ଆର୍ ତମକେ କହିକରି ପଠେଇଛେ। କାଁ ବଇଲେ ଗୋ? କାଁ ବଇଲେ? ଏ ପିଲାର ଦେହନେ ରକତ ଅଛେ, ଶକତ ଅଛେ, ବଲ୍ ଅଛେ, ବପୁ ଅଛେ ବେଲେ ଚାର୍ ଦିଗେ 16ଟା ତାଲା ମାରିଛେ। ସେ କଥା କହେଲା କେ ବଲ୍ ଅଛେ, ବପୁ ଅଛେ, ରକତ ଅଛେ, ଶକତ ଅଛେ ବଏଲା କେ 4 ଦିନ ହେଲା ନା ପେନ୍ ଭରିଛେ ବଏଲା। ସେ ଆମର ବୋରା ବୋରା ଘି କହେଲ? ହଁ, ତୋର ଘିର୍ କଥା ବି କହେନି। ତୋର ବୋରା ଘି କେ। ଚାରି ଦିଗେ 16ଟା ତାଲା ଦେଇଛନ୍। ହଁ। ଆଠଟା ଜଗୁଆଲ ଅଛନ୍। 16ଟା ତାଲାକେ ଯଦି ଗୁଟେ ଚାବି ନା ଖୋଲବ ବେଲେ ମଝିର୍ ବଖରାତି ରାଧା ବସିଛନ୍। ସତେ ବୋ? ମା, ସତେ ବୋଲସ। ମତେ ଯିବା ଲାଗି କହେଲେ? ତମକୁ କହେଲେ। ଇ ଦୂତୀ ମୁଖୁ ଶୁଣି ପୀତବାସ ବୋଲନ୍ତି, ନିଜେ ଯିବି ରାଧା ପାସ। ନିଜ ସଦନ, ଆହା ନିଜ ସଦନ। କୁଞ୍ଜ ଦ୍ୱାରେ ବିଜେ ନାରାୟଣ। ଯାଉଛେ ନା, ହେନ୍ତା ହେଲେ ଗୋ ବାବୁ, ବନାଇ କରିଥିବୁ ଦେଖ। ହଁ, ହଁ। ହଁ ମା। ଆରେ ଉପର ବାର ନାଇଁ ବୁଲି ଯିବୁ। ଏ ଶୁନ୍, ଶୁନ୍, ଶୁନ୍। ୟାଦ ଦେ ଯେ ମତେ ଦେଲୁ କାଏଁ? କାଣା ଗୋ? ମା, ଦେମି ବୋଲଥିଲୁ ଯେ। ଇ ବିନା କାମ କରି କରି ଦାମ ମାଗୁଛନ୍ ଦେଖ ସଖା। ହଁ, ହଁ, ଦେ, ଦେଖଲୁ ଗୋ। ନମସ୍କାର ଗୋ, ଗଣେଶ ଫାଦର। ମୁଇଁ ଯାଉଛେଁ ନ। ଧର, ତୋର ଛୁଆ ପୁତାକେ ଦେଇଦେବୁ। ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ। କୁଞ୍ଜ ଦ୍ୱାରେ ଯାଇ ମିଳିଲେ ଚାବି ମାଲା ଘେନିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ମାଧବ। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମା। ପୂର୍ବ ଗଲା, ପଶ୍ଚିମ ଗଲା, ମୋର୍ ମାଇ ନାଇନ। ଇ ଉତ୍ତର ଦିଗେ ବେଲେ ଥିବେ କେଁ ବୋଲୁଛେଁ। ଉତ୍ତର ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଲ ଡାଳ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭରଶାଳା ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ରାଧା, ରାଧେ ରାଧା। ଅବିଶ୍ୱାସ ଥିଲେ ଦେଖ ଗୋ 46 ପଟଲ। ଗୀତେ ଅବଧୂତ ଲେଖିଲେ ଏଥୁ ନାଇଁ ନ ଭୁଲ। ସଖା, ତାହେଲେ ଏବେ ମୋର୍ ମାଇକେ ଡାକଲେ ଉଠବେ ସଖା। ଉଠବେ, ଉଠବେ। ଡାକେ ହରି ଗୋ କିଶୋରୀ, ତୋ ପ୍ରେମରେ ପାଗଳ ମୁଁ ହେଇଛି ଗୋ ଆଜି। ତୋ ପ୍ରେମରେ ପାଗଳ ମୁଁ ହେଇଛି ଗୋ ଆଜି। ହଇ କି ରାଧା ମାଇ, ରାଧା ମାଇ ଗୋ। ଯନ୍ତ୍ର କିଳଣୀ ଫିଟା ବିମ୍ବାଧର। ଧରି। ଓ ହରେ, କିଏ ସେ ଡାକୁଛ ବାବୁ ଗୋ, ମୋ ନାମ ଧରି, ମୋ ନାମ ଧରି? ଡୁଲେଶ୍ୱର ଚିନ୍ଦା, ଡିଲେଶ୍ୱର ଚିନ୍ଦା, ଯୋଗଭଟ୍ଟା ଗ୍ରାମର, ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବଳମ ଦେଖବାର। ଆଗୋ ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ, ମାଇ ଗୋ ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ, ଶିଶୁ କସାରୀ। ଆଗୋ ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ। ଆଗୋ ମୋ ନାମ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଜ ଖୋଜି ଜ ସ୍ୱର୍ଗ ଭୁବନ। ଆଗୋ ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର। ଆଗୋ ତପୁରେ ଆସିଛି କଳା ଭମର। ଆରେ ଫେରି ଯା ରେ ଫୁଲ ରସିଆ ମୋର କଳା ଭ୍ରମର। କୋକିଲ ଚିନ୍ଦାର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବଳମ ଦେଖବାର। ଭମର। ହେ ନାଗର ମୋର କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ଗୋ, ନାଇଁ ଲାଗେ ଡର। ଫେରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଫେରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ରେ କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ ଗୋ, ନାଇଁ ଲାଗେ ଡର। ମଧୁମାଳତୀ ସେବତୀ ଓ, ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। ମାଇ ଗୋ। ମଧୁମାଳତୀ ସେବତୀ ମା। ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋର ଆଦର ମୋର କହ ରେ କଳା ଭ୍ରମର। କେଉଁ ଫୁଲେ ତୋର ଆଦର ମୋର କହ ରେ କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ଗୋ, ନାଇଁ ଲାଗେ ଡର। ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଏ ଢୋଲିଆ ପିଲା। ଓ କଲି ମା। ମତେ କିଏ ଆସିକରି ମାଇଗୋ, ମାଇଗୋ ବୋଲି ଡାକୁଥିଲେ ଗୋ? ଦେଖି ଦେଖୁଛେ କହ। ଦେଖି ଦେଖୁଛେ। ତମେ କେ ବାବୁ? ତୁମର ଭଞ୍ଜା ଆଇଛନ୍ ବଲବ ଯ ସଖା। ଏ ମା, ହେଟା ପରେ ତମର ଗଞ୍ଜା ଆଇଛନ୍। ଚୁଲି ପୁଟୁ ଗଞ୍ଜା କି? ଭଲ୍ କରି ପଚର। ଭଞ୍ଜା, ଭଞ୍ଜା ସଖା। କ୍ୟା ଯା? ଭଞ୍ଜା। ଓ, ତମର ଭଞ୍ଜା ପରେ ଗୋ। ହେ ଗୋ ପିଲା। ହାୟ ହାୟ, ଏତେ ରାତି ଆମ ଘରକେ ତୁମେ ଆସିଛ? ହଏ ଗୋ। ମାମୁ ଘରକେ ଯିବାଟାରକେ ଖରି ପାଞ୍ଜି ଦେଖେ। କେନୁ ଆସିଛ? ମୁଇଁ ଆଇଛେଁ ଗୋ ଗୋପପୁରୁ। ଆର୍ ମୁଇଁ ଆଇଛେଁ ଗୋ ଆମ ଘରୁ। ଓ, ତୁମେ ଗୋପପୁରରୁ? ହଏ, ହଏ। ଆଚ୍ଛା, ତୁମେ ତାଙ୍କୁ କେନ୍ତା ମାମୁ କହେସ? ତୁମର ମା ବାପା କିଏ? ମୋର୍ ମା ବାପା? ହଁ। ମୋର୍ ମାର୍ ନାଁ କହେଲେ ଦେବକୀ। ମୋର୍ ମାର୍ ନାଁ କହେମି ବେଲେ ନେବକୀ। ମୋର୍ ବାପାର୍ ନାଁ କହେଲେ ବସୁଦେବ ଗୋ ମାଇ। ଓହୋ, ତମେ ସେ ଦେବକୀ ବସୁଦେବର ପୁଅ? ହଏ, ହଏ। ତମର ନାଁଟା କାଣା? ମୋର୍ ନାଁ? ହଁ। କୃଷ୍ଣଚନ୍ଦ୍ର। ଏ ମା, ବାବୁର ନାଁ କୃଷ୍ଣଚନ୍ଦ୍ର, ଆର୍ ମୋର୍ ନାଁ ହିସାବ କରବା ବେଲେ 14 15। ତମେ ସେ କୃଷ୍ଣଚନ୍ଦ୍ର? ହଏ, ହଏ। କୃଷ୍ଣ ତ ସ୍ୱୟଂ ନାରାୟଣଙ୍କର ଅବତାର। ଇଟା ବି ତ ନାରାୟଣ। ମୁଇଁ ସେହି ନାରାୟଣ ଗୋ ମାଇ। ଯେ ସେ ଆମର୍ ନାରାୟଣ ଟିକେ ହାଫ ମାଇଣ୍ଡ ନା, ଟିକେ ଭଲ୍ ମାଇଣ୍ଡ। ବୋଇଲେ ତମେ ସେ କୃଷ୍ଣଚନ୍ଦ୍ର? ହଁ, ହଁ, ମୁଇଁ ସେହି କୃଷ୍ଣଚନ୍ଦ୍ର। ମୁଇଁ କେନ୍ତା ଜାଣବି ତମେ କୃଷ୍ଣଚନ୍ଦ୍ର ବୋଲି? ଯା, ତମକେ ଜଣା ନାଇଁ ପଡ଼ବା? ଓଏ ଗୋ, ମୁଣ୍ଡରେ ମଜୁର ଚୁଲ, କପାଲରେ ଝକଝକ ମୁକୁଟ, କାନରେ କୁଣ୍ଡଲ, ଗଲାରେ ଗଲାପଟି। ଗଲାପଟି, ବଂଶୀ ଧରିଛେ, ମାଲା ପିନ୍ଧିଛେ, ଗୁଗୁଲା ପିନ୍ଧିଛେ, ଘଡ଼ି ପିନ୍ଧିଛେ, ବଂଶୀ ବଜେଇ ଜାନୁଛେ, ପରଦେଶୀ ଜାନା ନାଇଁ ପାରେ, ଫୁକ ତ ବାବୁ। ଯଦି ପ୍ରକୃତି କୃଷ୍ଣଚନ୍ଦ୍ର ବୋଇଲେ ପିଲାକେ କଥାଟେ ପଚରାବେ କେଁ ବଲସି। ବାବୁକେ? ହଁ, କହି ପାରବେ ବୋଇଲେ ବିଶ୍ୱାସ କର୍ମା ଯେ କୃଷ୍ଣଚନ୍ଦ୍ର ବୋଲି। ସତେ ଗୋ ମାଇ? ହଁ। ଭଞ୍ଜା ଆଇଲି ବୋଲି କମ ସେ କମ ଘରକେ ନେଇଥି ତ। ରସଗୁଲ୍ଲା କ୍ଷୀରମନ ଦେ ତ, ହେଟା ନିଏ ବେଲେ ପକୋଡ଼ି ମିକ୍ସଚର ମିକ୍ସଚର ବି ଦେ ତ। କିଛି ନାଇଁ। ଯଦି କୃଷ୍ଣଚନ୍ଦ୍ର ବୋଇଲେ ମୋର କଥାର ଉତ୍ତର ଦେଇ ପାରବେ। ସତେ ଗୋ? ହଁ। ସତେ ଗୋ ମାଇ? ସତେ। ହଁ। ହେ ମୋର୍ ଧନ ମାଲିକ, ହି ସୁନା ଥାଲି ଗୋ, ହେ ମୋର୍ ଧନ ମାଲିକ, ହେ ମୋର୍ ସୁନା ଥାଲି ଗୋ, ହଏ ଗୋ ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ ମତେ କଥା ପଦେ କହି ଦେବ ଗୋ ଧନ। ଏ ଧନ ମାଲିକ ସୁନା ଥାଲି ଗୋ। ମାଇ ଗୋ, ଧନ ଗୋ, ସୁନା ଗୋ। କହେବ ଏକା। ହଁ, ହଁ। ଏ ଧନ ମାଲିକ ସୁନା ଥାଲି ଗୋ, ମୋ ଧନ ମାଲିକ ସୁନା ଥାଲି ଗୋ, ଧନ ମାଲିକ ସୁନା ଥାଲି ଗୋ, ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ ମତେ କଥା ପଦେ କହିଦେବ ଗୋ ଧନ। ଏ ପିଲା। ମାଇ ଗୋ, ଧନ ଗୋ, ସୁନା ଗୋ। ଏ ମତେ କଥା ପଦେ କହିଦେବ ଗୋ ଧନ। ହଏ ଗୋ ମତେ କଥା ପଦେ କହି ଦେବ ଗୋ ଧନ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ। ଠିକ୍ ଏଇ ସମୟାର କଥା ମୁଇଁ ତମକୁ ପଚରାଛି। ଏଇ ସମୟାର କଥା। ଆଗୋ 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବଙ୍ଗା। ଏତେ ଏତେ ପାଏନ୍ କେନାଡ଼େ ଗଲା, ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାଏତ ବରଷା ହେଲା ଗୋ ନନ୍ଦର ବନା। ହଁ, ହଁ। ଏତେ ଏତେ ପାଏନ୍ କେନାଡ଼େ ଗଲା ଯେ ଯମୁନା ବଢ଼ି। ଏ ମତେ ନାଇଁ କରିବୁ ପଦା, ତୁମେ କହ ସତ କଥା। ହଏ ଗୋ ବାବୁ, ହଏ ଗୋ ବାବୁ, ହଏ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। ଏ ମତେ ନାଇଁ କରିବୁ ପଦା, ତୁମେ କହ ସତ କଥା। ଇଟା ତ ଭାବି ଭାବି ଲେଖେ ଦିତିନ। ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ହଇ ଗୋ ମତେ କଥା ପଦେ କହି ଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଯେତେବେଲେ ସମସ୍ତେ ଗୋପପୁରବାସୀ ଚିନ୍ତାରେ ପଡ଼ିଗଲେ। ଚିନ୍ତାରେ ପଡ଼ିଥିଲି। ବର୍ଷା ନାଇଁ ହଉତେ, ଇହାଦେ ଯେନ୍ତା ବର୍ଷା ନାଇଁ ହେବାର। ନାଇଁ ହେବାର। ଗୋପପୁରରେ ବି ଠିକ୍ ସେନ୍ତା ବର୍ଷା ନାଇଁ ହଉତେ। ନାଇଁ। ତ ସମସ୍ତେ ବର୍ଷା ହେବା ବୋଲି ଇନ୍ଦ୍ରକେ ପୂଜା କରୁଥିଲେ। ହଁ, ହଁ। ତ ଭଗବାନ ଶ୍ରୀକୃଷ୍ଣ ଯେତେବେଲେ ଜାଣି ପାଇଲେ, ସମସ୍ତେ ଗୋପପୁରବାସୀଙ୍କୁ ମନା କଲେ, ତମେ ଇନ୍ଦ୍ରକେ କାଁ ହେଲା ଯେ ପୂଜା କରୁଛ? ହଁ, ହଁ। ତମେ ଗୋବର୍ଦ୍ଧନକୁ ପୂଜା କର। ଗୋବର୍ଦ୍ଧନକୁ ପୂଜା କର। ସମସ୍ତେ କୃଷ୍ଣଙ୍କର କଥା ମାନିକରି ଇନ୍ଦ୍ର ପୂଜା ଛାଡ଼ିକରି ଗୋବର୍ଦ୍ଧନ ପୂଜା କଲେ। ଗୋବର୍ଦ୍ଧନ ପୂଜା କଲେ। ଇ କଥା ଯେତେବେଲେ ଇନ୍ଦ୍ର ରାଜା ଜାଣି ପାଇଲା, ହଁ, ହଁ। ଇନ୍ଦ୍ରଙ୍କର ମନରେ କୋପ, ଗର୍ବ, ଅହଙ୍କାର ଭରି ରହିଛି। ହଁ, ହଁ। ତ ସାମାନ୍ୟ କୃଷ୍ଣଙ୍କର କଥା ମାନିକରି ମତେ ଛାଡ଼ିକରି ଗୋବର୍ଦ୍ଧନ ପୂଜା କରିବେ? ଆଜି ଗୋପପୁରବାସୀକୁ ମୋର ବର୍ଷା ଜଳରେ ଭସେଇ ଦେବି ବୋଲିକରି ଇନ୍ଦ୍ର ରାଜା 7 ଦିନ ପର୍ଯ୍ୟନ୍ତ ଲଗାଣ ବର୍ଷା କଲେ। ଲଗାଣ ବର୍ଷା କଲେ। ଏତେ ବର୍ଷା ହେଲା, ଏତେ ବର୍ଷା ହେଲା ଯେ ଏ ବର୍ଷା ଜଲଟା କେନ୍ ଆଡ଼େ ଗଲା? ଗୋପପୁରବାସୀଙ୍କର କିଛି କ୍ଷତି ନାଇଁ ହେଲା। ଗୋପପୁର ନଦୀ ନାଲାରେ ଟିକେ ପାଣି ନାଇଁ ରହେଲା, ଗୋପପୁର ଯମୁନାରେ ଟିକେ ପାଣି ନାଇଁ ରହେଲା। ସେ ପାଣିର କଥା ଟିକେ ମତେ କହ, ତାପରେ ବିଶ୍ୱାସ କର୍ମା କୃଷ୍ଣ ବୋଲି। ନାଇଁ ଗୋ ପିଲା। ଓ, ଇନ୍ଦ୍ର ମନ କଲେ ବର୍ଷା ବଲ। ବୋଇଲେ ସେ 7-7 ଦିନ ପେନ୍ ମାରଲା ଯେ ସେ ପେନ୍ କେନେ ଗଲା ବୋଲଛ, କେନାଲ ନେ ଭାଗିଥିବା। ହୟ ଗୋ ମାଇ, ଦିନେ ଚନେ ବର୍ଷା ହେଲେ ଇ ଭୁଇଁ ଚୁହୁଛି, ସନ୍ଧ୍ୟାକେ ବର୍ଷା ହେଲା, ଭୁଇଁ ଚୁହିଲା, ଇ ଭୁଇଁ ଚୁହିଥିବା। ଘଣ୍ଟେ ଅଧେ ବର୍ଷା ଦିନ ଭୁଇଁ ଚୁହି ବି ଦେବା। ଇ 7-7 ଦିନ। ଘଣ୍ଟେ ଚୁହି ପାରବା, ଇ 7-7 ଦିନ ତ ନାଇଁ ଚୁହି ପାରେ। ମାଇ ଗୋ, ଇଟା ମୁଇଁ କାଲକେ କହିଦେମି। ତାହେଲେ କାଲକେ ଆସବ। ଆମୁନି। କଣ ଆମୁନି? ଯେଇ କଥା କହିଲେ ଘରକେ ନେବ। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଗଜଗମନି ମୋର୍ ଗେଲେଇ ରାନୀ ଗୋ। ମତେ କରିନେ ଘାତ ରାଜା, ରାଜା, ରାଜା। ଏ ମତେ କରିନେ, କରିନେ, କରିନେ ଘାତ ତୋର ମନ୍ତ୍ରୀ, ମନ୍ତ୍ରୀ, ମନ୍ତ୍ରୀ। ସକତ ନିନାର ଗାଡ଼ ସାରାର ମନ୍ତ୍ରୀ। ଆଗୋ, ମୋର୍ ସଖାକେ କାଏଁ ଯେ ହିଆଡ଼େ ରଖଲ? ଇହାଦେ କେନ୍ ବଜା ବାଜେ ନାଚବ? ଯ, ଆସ ସଖା, ମୁଇଁ ଆସ ସଖା, ଆସ ସଖା। ଏ, ମୁଇଁ ଲୋକ ଚିଲେ ମୁଇଁ ନିଜେ। ହଁ, ଯା, ଯେନ୍ତା ନି ଥିଲା, ହେନ୍ତା। ଯେନ୍ତା ପାଇ କରୁଥିଲୁ, ହେନ୍ତି ଆର୍ ପାରେ କର। ଭଲ୍ କରି କର। ଉଠି ନି ପାରବା ନା। ଆଗେ ଉଠୁଥିଲା, ଏବେ ତ ଉଠେ ପାରବା ନି ନା। ହଁ। ଆଏ ତୋର କଲି କଥା। କଥା। ଲାଗେ ସୁରୁତା ଗୋ। ସତେ ଗୋ। ତୁହି ମୋ ଛାତିର୍ କଲଜା। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଗଜଗମନି ମୋର୍ ଗେଲେଇ ରାନୀ ରେ। ମତେ କରିନେ ଘାତ ରାଜା, ମତେ ବନେଇ ଦେ ଘାତ ରାଜା, ରାଜା, ରାଜା। ମାଇ ଗୋ। ହଁ, ହଁ। ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର୍ କଲଜା। ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର୍ କଲଜା। କାଣା ହେଇଥିଲା? କାଣା ହେଇଥିଲା ଜାନିଛ? କାଣା ହେଇଥିଲା? ମାଇ ଗୋ, ଆଗୋ ତ୍ରେତୟା ଯୁଗର ଗୀର ଗୋ, ସେ ଅଗସ୍ତି ଋଷି ବର ହମେ, ସେ ଅଗସ୍ତି ମୁନି ବର। ଆଗୋ ତ୍ରେତୟା ଯୁଗର ଗୀର ଗୋ। ସତେ। ସେ ଅଗସ୍ତି ଋଷି ବର ମାଇ, ସେ ଅଗସ୍ତି ଋଷି ବର। ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। ହାତ ରନ୍ଧା ପିଇଲେ। ହାତ ରନ୍ଧା ଖାଇଲେ ସଖା। ତ୍ରେତୟା ଯୁଗରେ। ଆଚ୍ଛା। ଦିନେ ଅଯୋଧ୍ୟା ନଗରକେ ଏଇଠି ଅଗସ୍ତ୍ୟ ମୁନି ବୁଲବା ଲାଗି ଯାଇଥିଲେ। ଯାଇଛନ୍। ଆଉ ସେହି ଦିନ ଠାରୁ ସୀତା ମାତା କାଣା କଲେ? ନିଜର ହାତରେ ରାନ୍ଧି ରାନ୍ଧି କରି 21 ଦିନ ପର୍ଯ୍ୟନ୍ତ ପ୍ରଜାମାନଙ୍କୁ ଆଉ ଅଗସ୍ତ୍ୟ ମୁନିଙ୍କୁ ଖାଇବା ଲାଗି ଦେଇଥିଲେ। ଦେଲେ। ତ ସମସ୍ତଙ୍କର ପେଟ ପୁରଲା ଗୋ ମାଇ। ହଁ। ଅଗସ୍ତି ମୁନିଙ୍କର ପେଟଟା ନାଇଁ ପୁରଲା। ଏ ଭାଇ, ତାକର ପେଟ ତିନ୍ ଚାର୍ ଏକର ବାରି ଥିଲା କି? ନାଇଁ ସଖା, ତାଙ୍କର ପେଟେ ଗୋଟେ ଅଭିଶାପ ଲାଗିଥିଲା, ଯେତେ ଖାଦ୍ୟ ଖାଇଲେ ବି ପେଟ ନି ପୁରୁଥାଏ। ବେଲେ ଏନ୍ତି ସାପ ଥିଲା। ହଏ, ହଏ। ବେଲେ ସେ ଅଗସ୍ତି ଋଷି କାଣା କଲେ? ସୀତା ପାଖକେ ଯାଇକରି ପାନି ମାଗୁଛନ୍। ଓ, ପାନି ପିଇଲେ ବେଲେ ମୋର୍ ଶୋଷଟା, ମୋର୍ ଭୋକଟା ମେଟବା ବଏଲେ। ସେ ସୀତା କାଣା କହେଲେ? ସୀତା ରାଗି ଗଲେ ଗୋ ଏଇ କଥା। କେନେ ରାଗି ଗଲେ ବଏଲ? ରାନ୍ଧି ଗଲେ ନି ବୋଲବା ସଖା, କ୍ରୋଧ ବର ହେଇଗଲେ। ଆର୍ କାଁ ବୋଲିଛନ୍? କାଁ ବୋଇଲେ? 21 ଦିନ ଖାଇଲା ପରେ ଯଦି ତମର ପେଟ ନି ପୁରବା, ତମକୁ ଏନ୍ତା ଗୁଟେ ଗରିଆତି ପାନି ଦେଲେ ହେଲେ ତମର ପେଟ ପୁରବା? ନାଇଁ। ଯ ମୁଇଁ ତମକୁ ଅଭିଶାପ ଦେଉଛେଁ, ହଁ। ଦ୍ୱାପର ଯୁଗ ଯେତେବେଲେ ହେବା, କୃଷ୍ଣ ଆଉ ଇନ୍ଦ୍ରଙ୍କର ବିବାଦ ହେବା ସମୟରେ ଇନ୍ଦ୍ର ରାଜା 7 ରାତି 7 ଦିନ ଲଗାଣ ବର୍ଷା କରବେ। ଆଚ୍ଛା। ସେହି ଜଳ ସବୁ ତୁମେ ପିଇବ ବୋଲିକରି କହିଲେ। ସବୁ। ସୀତା ମାତା ଅଗସ୍ତି ଋଷିଙ୍କୁ ଅଭିଶାପ। ହଏ, ହଏ। ତେଣୁ ତାପରେ କାଣା ହେଲା? କାଣା ହେଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନେଇ ହେଲା, ତେଣୁ ଗୋପପୁର ନାଇଁ ଉହୁଲିଲା ଗୋ, ଖାଲେ ବି ପାନି ନାଇଁ ଥିଲା। ଦାଣ୍ଡି ରାମାୟଣ ଗୋ ମାଇ ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ସୁଦାମ ଦାଦା ଗୋ। ସତେ ଗୋ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ଗା। ଏ ତ କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ କଲଜା। ଏ ତ କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ କଲଜା। ହଏ କି ରାସେଶ୍ୱରୀ? ହଁ। ତୁମେ ଜାଣା ପଚାରିଥିଲ ସେଟା କହିଦେଲି ଧନ। ବୋଇଲେ ଅଗସ୍ତି ଋଷିଙ୍କର, ସୀତାଙ୍କର ଅଭିଶାପ କାରଣରୁ ଅଗସ୍ତି ଋଷି ସବୁ ଆମର୍ ଯୋଗଭଟା ଗ୍ରାମରୁ ମନବୋଧ ଚିନ୍ଦା, ହଲଧର ଚିନ୍ଦା, ରେବତୀ ଚିନ୍ଦା, ଜଗମଣି ଚିନ୍ଦା, ହଁ। 50 ଟଙ୍କା ପ୍ରଦାନ କରିଛନ୍। ହଏ ଗୋ। ତାର୍ ସଙ୍ଗେ ସଙ୍ଗେ ଡୁମେର ବାହାଲ ଗ୍ରାମରୁ, ହଁ। ଶ୍ରୀ ଅତବଲ ନେତାମ, ଶ୍ରୀମତୀ ବେଲମତୀ ନେତାମ, ଶ୍ରୀମତୀ ଡୋଲେଶ୍ୱରୀ ନେତାମ, ଶ୍ରୀ ପୂର୍ଣ୍ଣ ନେତାମ, ନେତାମ ପରିବାର ମଧ୍ୟ 50 ଟଙ୍କା ପ୍ରଦାନ କରିଛନ୍। ହଁ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ, ବୋଲ ଆନନ୍ଦେ କବାର। ହରି ବୋଲ। ତମକୁ ନେଇ ଛାଡ଼ଲା କି ବି ତମେ ନେଇ ଆସିପାର ପିଲା। ମାଇ ଗୋ, ମୁଇଁ ବି ତମକୁ ଗୁଟେ କଥା ପଚରାମି। ମତେ? ହଏ, ହଏ। ତୁମେ ପଚରାବ? ହଏ, ହଏ। କାଣା ପଚରାବ? ଇ ରାଧା ମୋର୍ ଗଲାର ମାଲା। ତତେ କେନ୍ତି କେନ୍ତା କଲା? ରାଧା ମୋର୍ କସି ଅଏଲା। ଆଗ ପ୍ରଶ୍ନ ଏକ ପଚାରିବି, କହିଦେବୁ ଭାଲା। ନଏଲା ଗୋ, ରାଧା ମୋର କସି ନଏଲା, ମୋର ନଏଲା, ରାଧା ମୋର ନବ ଛଇଲା। ବାବୁ ଗୋ। ମାଇ ଗୋ। କାଣା ପଚରା? ସତ୍ୟ ତ୍ରେତୟା ଦ୍ୱାପର କହ କଲି ସମାଚାର, ରାଧା ମାଇ କହ କଲି ସମାଚାର। ଆର୍ ଚାରି ଯୁଗେ ତିରି ବେଶ କିଏ ନାଚିଥିଲା ରେ, ରାଧା ମୋର ଗଲାର ମାଲା। ପୁରୁଷେ ତିରି ବେଶ କିଏ ନାଚିଥିଲା ରେ, ରାଧା ମୋର ଗଲାର ମାଲା। ଆଉ ଏ ଘରେ ଛନେ ବି ନାଇଁ ରହେନ ଲୋ ବନେ। ଦେଖ ତ। ହଇ କି ରାଧା ମାଇ? ହଁ। ଆଗୋ ଏ ପିଲା ମେଜି ହେଇ ସଭାରେ ନାଚ କି ପାଇଁ? ରାଧା ମାଇ, ପଏସା କମେଇବାର ପାଇଁ। ଆରେ ଚାରି ଯୁଗେ ତିରି ବେଶ କିଏ ନାଚିଥିଲା ରେ, ରାଧା ମୋର ନବ ଛଇଲା। ପୁରୁଷ ଏଇ ସଭା ମତେ ନାଚୁଅଛ ଭଲା ଗୋ, ରାଧା ମୋର କସି ଅଏଲା। रात को आऊंगा मैं, तुझे ले जाऊंगा मैं, रात को आऊंगा मैं, तुझे ले जाऊंगा मैं, चोरी से आना, चुपके से जाना, आज नहीं दिल लगे तुझसे शादी करो। 6 ମାସ ତ ଖଙ୍ଗୁଛେ ଆର୍ 9 ମାସର ଛୁଆ ରଙ୍ଗୁଛେ ତ ବିହା। ହଇ କି ରାଧା ମାଇ ଗୋ? ବାବୁ ଗୋ। ମାଇ ଗୋ। ହଁ। ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି। ଚାରିଟା। ଏହି ଚାରି ଯୁଗକୁ ସମସ୍ତେ ଅବତରିତ ହେଇଛନ୍। ହଁ। ତ ମାଇ ଗୋ, ସତ୍ୟ ଯୁଗେ କେନ୍ ପୁରୁଷ ଶାଢ଼ୀ ପିନ୍ଧିକରି ନାଚିଥିଲେ ତିରି ବେଶରେ? ହଁ। ତ୍ରେତୟାରେ କେନ୍ ପୁରୁଷ ଶାଢ଼ୀ ପିନ୍ଧିକରି ତିରି ବେଶରେ ନାଚିଥିଲେ? ହଁ। ଦ୍ୱାପରରେ କେନ୍ ପୁରୁଷ ଶାଢ଼ୀ ପିନ୍ଧିକରି ନାଚିଥିଲେ? ହଁ। ଏବଂ କଲି ଯୁଗେ କେନ୍ ପୁରୁଷ ଶାଢ଼ୀ ପିନ୍ଧିକରି ନାଚିଥିଲେ ଯେ? ହଁ। ପୁରୁଷ ପିଲାମାନେ ହେଇକରି ବି ଶାଢ଼ୀ ପିନ୍ଧିକରି କଲି ଯୁଗେ ନାଚୁଛନ୍ ଗୋ ମାଇ। ବୋଇଲେ ଆମେ ପୁରୁଷ ହେ କେଁ ବନି? ହେ, ଆମେ ପୁରୁଷ କେ ମା, ଆମେ ଟୁକେଲ ପିଲା ହେ। ଆମେ ନାରୀ ନୁ ନରା। ସଖା, ଯେତେବେଲକେ ଆମର ଜୋରଭଟା ଗାଁକେ ଆଇଲେ, ବୁଟ ସୁଟ, ଚଷମା, ବେଲ ଫେଲ ପିନ୍ଧିକରି ଆଇଲେ। ଇହାଦେ ଦେଖ ସଖା, ନାକରେ ନଥ ନନି। ନାକରେ ନଥ ନା। ନଥନି, କାନରେ କର୍ଣ୍ଣ ଫୁଲ। ମାଇ ଗୋ। ବୋଇଲେ ଇ ଚାରିଟା ଯୁଗରେ କେନ୍ ପୁରୁଷ ନାରୀ ବେଶ ଧାରଣ କରିଥିଲେ? ହଁ, ହଁ। ଯେ କଲି ଯୁଗରେ ପୁରୁଷ ମାନେ ମଧ୍ୟ ନାରୀ ବେଶ ଧାରଣ ନାରୀ ବେଶ କରିକରି ଡଣ୍ ନାଚୁଛନ୍, ଅନେକ ଗୁଡ଼େ କଳାକାର ମଧ୍ୟ ନାଚସନ୍। ହିମା ରସକୁ ଚିହ୍ନେ ରସିଆ। ଆଗୋ ସୁନାରୀ ଚିହ୍ନିଛେ ସୁନାମା। ଆରେ ଭାଗବତେ ରହିଅଛି ଅନାରେ ବନା ତାନା ନା ନା ନା। ଏ ମା ଗୋ। ଏ ରସ। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେ ରସିଆ, ସୁନାରୀ ଚିହ୍ନିଛେ ସୁନା ଗୋ। ଭାଗବତେ ରହିଅଛି ଅନାରେ ବନା ତାନା ନା ନା ନା। ଏ ରସ। ରସକୁ ଚିହ୍ନେ ରସିଆ ସୁନାରେ, ଚିହ୍ନିଛେ ସୁନଗୋ। ରସକୁ ଚିହ୍ନେ ରସିଆ ସୁନାରେ, ଚିହ୍ନିଛେ ସୁନଗୋ। ନାନୀଲା, ସର୍ବପ୍ରଥମେ କେନ୍ ଯୁଗ ଆସିଥିଲା ଜାଣିଛ? କେନ୍ ଯୁଗ? ସତ୍ୟ ଯୁଗ। ହଁ, ହଁ। ସତ୍ୟ ଯୁଗରେ କେନ୍ ପୁରୁଷ ନାରୀ ବେଶ ଧାରଣ କରିଥିଲେ ଜାଣିଛ ପିଲା? କିଏ କରିଥିଲେ? ଆଗ ଶ୍ରୀ ସତ୍ୟ ଯୁଗରେ ଜାଣ, ବିଷ୍ଣୁ ହେଲେ ନାରୀ ପଣ, ସୀତା କରିଲେ ବଣ୍ଟନ। ତ୍ରେତୟା ଯୁଗରେ ଜାଣ, ଶିବ ହେଲେ ନାରୀ ପଣ, ରାବଣ ସଭାରେ ଜାଣ। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ଅନା, ତା ନା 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 ନା। ଏ ପିଲା। ଆହା। ରସକୁ ଚିହ୍ନେ ରସିଆ ସୁନାରୀ, ଚିହ୍ନିଛେ ସୁନାମା। ସତ୍ୟ ଯୁଗରେ ସମୁଦ୍ର ମନ୍ଥନ କାଳରେ ଯେତେବେଳେ ଅମୃତ ଜନ୍ମ ହେଲା, ହଁ, ହଁ। ଅମୃତ ଜନ୍ମ ହେଲା। ତ ଅମୃତକୁ ଦାନବ ମାନେ ଛଣେଇ ନେଇଥିଲେ ଖାଇବା ପାଇଁ। ହଁ। ତ ଗୋଳକ ବିହାରୀ ବିଷ୍ଣୁ ଚିନ୍ତା କଲେ, ହଁ। ଦାନବ ଯଦି ଅମୃତ ଖାଇବେ ବେଲେ ସଂସାରେ ଅମର ହେଇଯିବେ। ବୋଇଲେ ଆଉ ନିଜେ ଗୋଳକ ବିହାରୀ ବିଷ୍ଣୁ ମୋହିନୀ ରୂପ ଧାରଣ କଲେ। ହଁ, ହଁ। ନାରୀ ବେଶ। ହଁ। ଆଉ ଦାନବ ପକ୍ଷରେ ନୃତ୍ୟ କରିଥିଲେ, ନାଚିଥିଲେ। ହଁ। ଆଉ ଅମୃତ ଛଣେଇ ଆଣିକରି ଦେବତାମାନଙ୍କୁ ଖାଇବା ପାଇଁ ଦେଇଥିଲେ। ଏଇଟା ସତ୍ୟ ଯୁଗର କଥା ଶୁଣ ନା। ତ୍ରେତୟା ଯୁଗରେ ଯେତେବେଳେ ମହାଦେବଙ୍କର ସବୁଠାରୁ ବଡ଼ ଭକ୍ତ ହଉଛି ରାବଣ। ହଁ, ହଁ। ରାବଣ ଦିନେ ଲଙ୍କାଗଡ଼ରେ ନୃତ୍ୟ ପ୍ରତିଯୋଗିତା କରୁଥିଲେ। ହଁ, ହଁ। ତ ମହାଦେବ ପାର୍ବତୀଙ୍କୁ କହିଲେ ଯେ ରାବଣର ସଭାରେ ରମ୍ଭା, ଉର୍ବଶୀ, ମେନକା ସମସ୍ତେ ଯାଇଛନ୍ ନାଚବା ପାଇଁ। ହଁ। ମୁଇଁ ବି ଟିକେ ତାର ସଭାରେ ଟିକେ ଯାଏତି ଆର୍ ନୃତ୍ୟ କରତି। କିନ୍ତୁ ଏନ୍ତା ଭାବରେ ଗଲେ ତ ସମସ୍ତେ ଜାଣିଯିବେ ପାର୍ବତୀ। ହଏ ଗୋ। ମତେ ମୋର୍ ଜଟା ଜୁଟକେ ଲୁଚେଇ କରି ମତେ ନାରୀ ବେଶ ଧାରଣ କରିଦିଅ। ସେ ନାରୀ ବେଶ ଧାରଣ କରି କରି ମୁଇଁ ସଭା ମଧ୍ୟରେ ନୃତ୍ୟ କରିବି ବୋଇଲେ। ଆଉ ମା ପାର୍ବତୀ ନାରୀ ବେଶ ସଜେଇଥିଲେ ମହାଦେବଙ୍କୁ। ଆସିକରି ରାବଣ ସଭାରେ ମହାଦେବ ତାଣ୍ଡବ ନୃତ୍ୟ କରିଥିଲେ। ସତ୍ୟ ଗଲା ଆଉ ତ୍ରେତୟା ଗଲା। ଆଉ ଦ୍ୱାପର ଯୁଗରେ ଆଉ କଲି ଯୁଗରେ? ଆଗ ଦ୍ୱାପର ଯୁଗରେ ଜାଣ, ଗୃହ ନାରୀ ଅର୍ଜୁନ, ଗୃହ ନାରୀ ଅର୍ଜୁନ। ହେ, ହେ। ଦ୍ୱାପର ଯୁଗରେ ହଁ। 11 ବର୍ଷ ପର୍ଯ୍ୟନ୍ତ ଗୁପ୍ତ ବନବାସ ଗଲେ ପଞ୍ଚ ପାଣ୍ଡବ। ହଁ, ହଁ। ପାଶା ଖେଳରେ ହାରି କରି। ହଏ ଗୋ। ତ ସେଇ ସମୟରେ ସମସ୍ତେ ବିରାଟ ରାଜ୍ୟକେ ପହଞ୍ଚିଛନ୍ ଆଉ ସମସ୍ତେ ଅଭିନୟ କରୁଛନ୍। ସୈରେନ୍ଦ୍ରୀ ରୂପରେ ଥିଲେ ଦ୍ରୌପଦୀ, ହଁ। କୁନ୍ତଭଟ୍ଟ ରୂପରେ ଥିଲେ ଯୁଧିଷ୍ଠିର, ହଁ, ହଁ। ରନ୍ଧାବଢ଼ା କାମ କରୁଥିଲେ ଭୀମ, ଆଉ ଚରଉଥିଲେ। ଆଉ ସେଇ ସମୟରେ ଅର୍ଜୁନ ନାରୀ ବେଶ ଧାରଣ କରି କରି ସମସ୍ତଙ୍କୁ ନୃତ୍ୟ ଶିଖଉଥିଲେ। ହଁ, ହଁ। ତାଙ୍କର ନାମ ହଉଛି ବୃହନ୍ନଳା। ହଁ, ହଁ। ଦ୍ୱାପର ଯୁଗରେ ଅର୍ଜୁନ ମଧ୍ୟ ନାରୀ ବେଶ ଧାରଣ କରିଥିଲେ। ଧାରଣ କରିଥିଲେ। ଆଗ ଏ କଲି ଯୁଗରେ ଜାଣ, ନିତ୍ୟାନନ୍ଦ ଗୌରାଙ୍ଗ, ନିତ୍ୟାନନ୍ଦ ଗୌରାଙ୍ଗ। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ବନା, ନା, ନା, ନା। ଏ ରସ। ଏ ମା ଗୋ। ଶୁଣୁଛ ନା? ହଁ, ଶୁଣୁଛି। ମନ ଧ୍ୟାନ ଦେଇକରି ଶୁଣୁ। ହଁ, ହଁ, ଶୁଣୁଛି। ସ୍ତ୍ରୀ ବେଶ ହୋଇ ନାଚିଥିଲେ ରେ ଅନା, ତା ନା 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 ନା। ରସକୁ ଚିହ୍ନେ ରସିଆ ସୁନାରେ, ଚିହ୍ନିଛେ ସୁନା ଗୋ। ରସକୁ ଚିହ୍ନେ ରସିଆ ସୁନାରେ, ଚିହ୍ନି। କଲା କାହ୍ନୁ। ହଇ କି ରାଧା ମାଇ ଗୋ। ତ ଏଇ କଲିଯୁଗରେ ନିତ୍ୟାନନ୍ଦ ମହା ଗୌରାଙ୍ଗ ଠାକୁର ଜନ୍ମ ହେଇଥିଲେ। ହଁ, ହଁ। ହରିନାମ ସଂକୀର୍ତ୍ତନ ଯେତେବେଳେ ମହାମୃତ୍ୟୁଞ୍ଜୟ ମନ୍ତ୍ରକେ ଗାନ କଲେ, ପୁରୁଷ ହେଇକରି ନାରୀ ବେଶ ଧାରଣ କରିଥିଲେ। ତେଣୁ କରି କରି ଏଇ କଲିଯୁଗରେ ମାନବ ସମାଜରେ ମଧ୍ୟ ପୁରୁଷ ହେଇକରି ନାରୀ ବେଶ ଧାରଣ କରି କରି ସମସ୍ତଙ୍କର ଆଗରେ ଆମେ ନୃତ୍ୟ କରବାକେ ପଡ଼ସି ଗୋ ପିଲା। ନୃତ୍ୟ କରବାକେ ପଡ଼ସି। ହଁ। ଶୁଣଲା? ହଏ, ହଏ। ଜାନଲା? କଲାର ସମ୍ମାନ ରଖି ଆମର ମା ମାନେ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ପଦ୍ମିନୀ ମାଝୀ। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବିଳମ୍ବେ ଏକବାର। ହରି ହରି ବୋଲ। ଆଗୋ ଶୁଣି ରାଧିକା ହୋଇଲେ ମୌନ।